ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଦର୍ଶକ ବନ୍ଧୁ, ଆଜିର ଭିଡ଼ିଓରେ କଥା ହେମା ଧାନ ଗଛରେ, ଯଦି ଧାନ ଚାଷରେ, ଆପଣଙ୍କର ଧାନ ଚାଷରେ ଯଦି ଶିଉଳି ହେଇଛେ କିମ୍ବା ଜଙ୍ଗଲ ହେଇଛେ ବୋଲେ ଆପଣମାନେ କେନ୍ତା ସଫା କରିପାରବେ। ଓ ଦର୍ଶକ ବନ୍ଧୁ, ଇଟା ଯେନ୍ଟା କି ଧାନ ରୁଇ କରି କିମ୍ବା ଧାନ ବୁଣି କରି 30ରୁ 40 ଦିନ ଗଲା ପରେ ବା କେତେ ଦିନ ଗଲା ପରେ ଯେନ୍ଟା କି ଇ ସମସ୍ୟା ଦେଖବାକେ ମିଲିଥିସି। ଦର୍ଶକ ବନ୍ଧୁ, ଆମେ ଯଦି ଶିଉଳିକେ ଯଦି ସଫା ନି କର୍ମା ବୋଲେ ଯେନ୍ଟା କି ଆପଣମାନେ ମିନିମମ୍ 20ରୁ 30% ତ ଲସ୍ରେ ରହିବେ। କାଏଁଥିର୍ ଲାଗି କି ସାର୍ ଖତ୍ ଯେନ୍ଟା ବି ଦେବେ, ଯେନ୍ଟା କି ଧାନ ଗଛରେ ନି ଲାଗିକରି ଶିଉଳିରେ ରହିଯିବା ବା ଜଙ୍ଗଲରେ ରହିଯିବା। ସେଥିର୍ ଲାଗି ଆମେ କାଣା କର୍ମା, ମେନ୍ କାରଣ ହଉଛେ ଦର୍ଶକ ବନ୍ଧୁ, ଦେଖମା ବୋଲେ ଶିଉଳିର୍ ମେନ୍ କାରଣ ହଉଛେ ଯେନ୍ଟା କି ଅକ୍ସିଜେନ୍ ନାଇଁ ପାଇପାରେ ଧାନ ଗଛ, ଧାନ ଗଛ ପିଲ୍ ନାଇଁ ଆସେ ଓ ଧାନ ଗଛର ଯେନ୍ଟା କି ବୃଦ୍ଧି ନାଇଁ ହୁଏ, ଧାନ ଗଛ ବଢ଼ି ବି ନାଇଁ ପାରେ। ସେଥିର୍ ଲାଗି ଦର୍ଶକ ବନ୍ଧୁ, ତାର୍ ମେନ୍ କାରଣ ହଉଛେ ମାଟିର ଯଦି ଏସିଡ୍ ସଂଖ୍ୟା ବଢ଼ି ଯାଇଛେ, ଏସିଡ୍ ସଂଖ୍ୟା ଯଦି ବଢ଼ି ଯାଇଛେ ବୋଲେ ଦର୍ଶକ ବନ୍ଧୁ, ଠିକ୍ ମାତ୍ରାରେ ଯେନ୍ଟା କି ଧାନ ଗଛ ବଢ଼ି ନାଇଁ ପାରେ, ପିଲ୍ ନାଇଁ ଆସେ ଓ ଶିଉଳିର ସମ୍ଭାବନା ଯେନ୍ଟା କି ବଢ଼ି ଯାଏସି। ଓ ତାର୍ 2 ନମ୍ବର କାରଣ ହଉଛେ ଦର୍ଶକ ବନ୍ଧୁ, ଫସଫରସ୍। ଯଦି ଆପଣମାନେ ଫସଫରସ୍ ଅଧିକ ପକଉଛନ୍ ଆପଣଙ୍କର ଧାନ ଚାଷରେ ବୋଲେ ଇ ସମସ୍ୟା ଦେଖାଯାଏସି, ଯେନ୍ଟା କି ଫସଫରସ୍ କମ୍ ହେଲେ ବି ଇ ସମସ୍ୟା ଦେଖାଯିବା ଓ ଅଧିକ ମାତ୍ରାରେ ହେଲେ ବି ଶିଉଳିର ସମସ୍ୟା ଦେଖାଯାଏସି। ଫସଫରସ୍ ବୋଲେ ଯେନ୍ଟା କି ଦେଖମା ବୋଲେ DAP, SSP ବା ଗ୍ରୁମର, ଯଦି ଆମେ ଇ ତିନିଟା ସାର୍ ଯଦି ଅଧିକ ମାତ୍ରାରେ ଦଉଛାଁ କିମ୍ବା କମ୍ ମାତ୍ରାରେ ଦେନା ବୋଲେ ବି ଇ ସମସ୍ୟା ଦେଖାଯାଏସି। ଯଦି ଆମେ ଦେଖମା ବୋଲେ ଦର୍ଶକ ବନ୍ଧୁ, ଶିଉଳି ଯେନ୍ଟା କି ଆପଣଙ୍କର ଯଦି ଚାଷ ଜାଗାରେ ପ୍ରତ୍ୟେକ ଜାଗାରେ କଭର୍ କରିକି ରହିଯାଇଛେ, ଯେକୌଣସି ଆପଣମାନେ ସାର୍ ଖତ୍ କିମ୍ବା ଭିଟାମିନ୍ ଯଦି ଦଉଛନ୍ ବୋଲେ ଆପଣଙ୍କର ଧାନ ଗଛରେ ନାଇଁ ଲାଗିକରି ଶିଉଳିରେ ରହିଯିବା ଓ ଆପଣମାନେ ବହୁତ କ୍ଷତିରେ ବି ଯେନ୍ଟା କି ରହିବେ। ଦର୍ଶକ ବନ୍ଧୁ, ଆମେ ଯଦି ଶିଉଳିକେ ସଫା କରବାର୍ ଲାଗି ହେଲେ ଗୁଟେ ଦୁଇଟା ଉପାୟ ଅଛେ। 1 ନମ୍ବରରେ ହଉଛେ ଆପଣମାନେ ପହେଲା ତ ଆପଣଙ୍କର ଚାଷ ଜମିକେ ପାଣିକେ ବାହାର କରିଦେବେ ଓ ମାଟିକେ ଯେନ୍ଟା କି ଶୁଖା ରଖବେ ଓ 4ରୁ 5 ଦିନ ଗଲା ପରେ, ଶୁଖି ସାରିଲା ପରେ ଆପଣମାନେ ଯେନ୍ଟା କି ପାଣିକେ ଭରି ପାରବେ। ଯଦି ଆପଣଙ୍କର ପାଖେ ଇ ସୁବିଧା ନାଇଁ ନା, ଯଦି ଆପଣମାନେ ପାଣିକେ ବାହାର କରି ନାଇଁ ପାରନ୍ ବୋଲେ ଆମେ କାଣା କର୍ମା, 2 ନମ୍ବର ଉପାୟ ବ୍ୟବହାର କର୍ମା। 2 ନମ୍ବର ଉପାୟ କାଣା ହଉଛେ, ଯଦି ଆପଣମାନେ 1 ଏକର ଜମି ଯଦି ଶିଉଳି ହେଇଛେ ବୋଲେ କାଣା କରବେ, 500ରୁ 700 ଗ୍ରାମ କପର ସଲଫେଟ୍ ଆପଣମାନେ ବ୍ୟବହାର କରିପାରବେ। କପର ସଲଫେଟ୍ ଯଦି 500ରୁ 700 ଗ୍ରାମ ଆପଣମାନେ ବ୍ୟବହାର କରବେ, ତ ଆପଣମାନେ ଆପଣଙ୍କର ଚାଷ ଜମିର ଶିଉଳିକେ ଖତମ କରିପାରବେ। ସେଇ ଭିତରେ ଆପଣମାନେ ବାଲି 10 କେଜି ୟୁଜ୍ କରବେ, ଓଦା ବାଲି 10 କେଜି ୟୁଜ୍ କରବେ ଓ କପର ସଲଫେଟ୍କେ ଭଲସେ ଆପଣମାନେ ଗୁଣ୍ଡ କରିଦେବେ ଓ ବାଲି ସହିତ ମିଶେଇ କରି ଆପଣମାନେ ସାର୍ ଯେନ୍ତା ଦଉଛନ୍, ସେଇ ହିସାବରେ ଆପଣମାନେ ଦେଇ ପକାବେ ଓ 2ରୁ 4 ଦିନ ଭିତରେ ଆପଣମାନେ ଦେଖବେ ଶିଉଳି ବା ଜଙ୍ଗଲର ସମସ୍ୟା ଯେନ୍ଟା କି ଖତମ ହେଇଯିବା। ଓ ତାରପରେ ଆପଣମାନେ ଯେନ୍ଟା କି ସାର୍, ଖତ୍, ଭିଟାମିନ୍ ଯେନ୍ଟା ବି ଯେକୌଣସି ଯଦି ଆପଣମାନେ ଦଉଛନ୍ ବୋଲେ ବି ଯେନ୍ଟା କି ଗଛ ଖାଦ୍ୟ ଗ୍ରହଣ କରିପାରବା ଓ ଧାନ ଗଛ ଯେନ୍ଟା କି ବଢ଼ି ପାରବା ଓ ଗ୍ରୋଥ୍ ବି ରହେବା। ଯଦି ଆମର ଭିଡ଼ିଓ ଆପଣମାନେ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର।